ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ଆଉ ଏବେକା ଇହାଦେ ଟାଇମ୍ ହେଇଗଲାନ 11:30। ମୁଇଁ ଇହାଦେ ଜଷ୍ଟ ଇହାଦେ ଇଟା ଭ୍ଲଗ୍ ବନାବାରଟା ଷ୍ଟାର୍ଟ କରିଛେଁ। ରନ୍ଧା ବଢ଼ା ମୋର୍ ଅଧା ସରିଗଲାନ, ଆଉ ଅଧା ଅଛେ। ତାହେଲେ କାଣା କାଣା ରାନ୍ଧମି, ଚାଲୁନ୍ ଆପଣମାନଙ୍କୁ ଦେଖାମି। ତ ଭିଡିଓକେ କଣ୍ଟିନ୍ୟୁ କରୁନ୍, ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ଟେ କରବେ। ଆଉ ନୂଆ ହେଇକରି ଯେନ୍ମାନେ ମୋର୍ ଚ୍ୟାନେଲ୍ରେ ଅଛନ୍, ସବସ୍କ୍ରାଇବ୍ ନୁହେଁ କରବାର୍ ତେଲେ ବେଲେ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍ ଦେଖମା କାଣା କାଣା ରାନ୍ଧମି ଯେ। ଏଟା ଦେଖୁନ୍, ଏଟା ମୋର୍ ଏଟା ଭାତ୍ ହେଇଗଲାନ। ଆଡ଼େ ଏଟା ମୁଇଁ ରାନ୍ଧମି ଝୁରି, ଝୁରି ଦେଖୁନ୍। ଆଉ ଦାଏଲ୍ ବି ଇଆଡ଼େ ଏଟା ହେଇଗଲାନ, ଦାଏଲ୍। ଭାତ୍ ଦାଏଲ୍ ହେଇଛେ, ଆଉ ଝୁରି ରାନ୍ଧମି ଆଉ ମାଖନ୍ ଫୁଲ୍ ଭଜା। ତ ଭିଡିଓକେ କଣ୍ଟିନ୍ୟୁ କରୁନ୍, କେନ୍ତା ରାନ୍ଧମି କାଣା, ଚାଲୁନ୍ ଦେଖାମି ଆପଣମାନଙ୍କୁ। ଆଉ ଦେଖୁନ୍, ତେଲ୍ ଟିକେ ଗରମ୍ ହେଇଗଲା କି ମୁଇଁ ସବୁ ଝୁରିକେ ଏଥି ଦେଇନେଲି, ବେଲେ ସବୁ ପୁରା ଗୁଟା ଗୁଟା ହେଇଥିଲା। ଆଉ ତେଲ୍ ନା ତତଲେ ଝୁରି ଦେଇନେଲେ ସବୁ ପୁରା ବିଲି ଯାଏସି। ତ ଦେଖୁନ୍, ମୁଇଁ ଇଟା ବନେ ଟିକେ ତେଲ୍ ତପି ଦେବେ ଇଟା, ତାର୍ ପରେ ଝୁରିକେ ଦେଇନେବେ। ଇଟା ଜର୍ଡା ଝୁରି। ଦେଖୁନ୍, କେତେ ସୁନ୍ଦର୍ ପୁରା ଗୁଟା ଗୁଟା ହେଇକରି ସବୁ ଉସ୍କି ଥିଲା। ପହେଲା ଭାଜି ନଉଛେଁ, ନା ଭାଜିଲେ ତ ଭଲ୍ ନାଇଁ ଲାଗେ ଏନ୍ତା କଞ୍ଚା ରାନ୍ଧଲେ। ବେଲେ ମୁଇଁ ପହେଲା ଇଟା ଝୁରିକେ, ସବୁ ଝୁରିକେ ଦେଇକରି ଭାଜି ନଉଛେଁ। ଦେଖୁନ୍, କେନ୍ତା ମସ୍ତ ହେଇଛେ ପୁରା। ଆଉ ଇଟା ବାବୁ ଇଆଡ଼େ ମାଜା ଖେମି ବଏଲା, ଆନିଥିଲା ଗୁଟେ। ମାନେ ତାର୍ ଲାଗି ଇଟା ମୁଇଁ ଫେର୍ ଇଆଡ଼େ ମାଜା କାଟି ନଉଛେଁ, ଦେଖୁନ୍। ଆଉ ସେ ଇଆଡ଼େ ଇଟା ଆଉଛେ ଯାଉଛେ ଏନ୍ତା କରୁଥିସି ରନ୍ଧା ବଢ଼ା କଲା ବେଲ୍କେ ବି। ଦେଖୁନ୍, ମୋର୍ ଝୁରି ବି ଇଆଡ଼େ ହେଇଯାଇଥିଲାନ। ତ ତାର୍ ପରେ ଝୁରିକେ ମୁଇଁ ଇଟା ବାହାର୍ କରି ନଉଛେଁ। ଏଥି ମୁଇଁ ମସଲା ଦେଇକରି ରାନ୍ଧ୍ମି। ଦେଖୁନ୍, ଇଟା ମୁଇଁ ବାଟି ନେଇଛେଁ ଜିରା, ସୁର୍ଷୋ, ଅଦା, ଲେସୁନ୍ ଆଉ ଧନିଆ ପତର୍ ଦେଇକରି। ଧନିଆ ପତର୍ ଟିକେ ଦେଲେ ଭଲ୍ ଲାଗ୍ସି। ଆଉ ଆପଣମାନେ କେନ୍ତା ରାନ୍ଧସନ୍ ଯେ ବତାବେ, ମୁଇଁ ତ ଏନ୍ତା କରି ରାନ୍ଧୁଛେଁ। ତାର୍ ପରେ ମୁଇଁ ଏଥି ଟିକେ ଦେଇନେମି ହଲ୍ଦି ଗୁଣ୍ଡ, ତାର୍ ପରେ ଟିକେ ଦେଇନଉଛେଁ ମୁଇଁ କଲର୍ ଗୁଣ୍ଡ, ତାର୍ କଲର୍ ଆସ୍ବା ବୋଲି। ତାର୍ ପରେ ମିର୍ଚା ନା ବାଟି ବେଲେ ସେଥି ଦେଇନେଇଥିଲି ଫେର୍ ଟିକେ ମିର୍ଚା ଗୁଣ୍ଡ। ଆଉ ସେଟା ଦେଇକରି ଟିକେ ବେର୍ କଷଲି। ଆଉ ମାଖନ୍ ଫୁଲ୍ ରାନ୍ଧ୍ମି ବୋଲି ସେ ମାଖନ୍ ଫୁଲ୍କେ ମୁଇଁ ଇଆଡ଼େ ସାଇଡ଼୍ରେ ଇଟା ବାଛି ନଉଛେଁ ସବୁକେ। ଆଉ ମସଲା କଷି କଷି ହିଁ ଏକା ମୁଇଁ ଇଆଡ଼େ ମାଖନ୍ ଫୁଲ୍କେ ଭାଜୁଥିଲି ରଖିକରି। ଏକେ ସାରି ଦୁହି କାମ୍ ପଟିବା ବଏଲି। ଆଉ ମାଖନ୍ ଫୁଲ୍ ବି ଇଆଡ଼େ ଇଟା, ସରି, ମାଖନ୍ ଫୁଲ୍ ବି ଇଆଡ଼େ ବାଛଲି ଆଉ ଇଆଡ଼େ ମସଲା ବି କଷଲି। ତ ଦେଖୁନ୍, ମସଲା ଟିକେ ହେଇ ଆସ୍ଲାନ ବେଲେ ଫେର୍ ଟିକେ ପାଏନ୍ ଦେଇନେଲି। ଟିକେ ମସଲା ଏନ୍ତା କଲେ କଷି ହେଲେ ଟିକେ ଭଲ୍ ଲାଗ୍ସି। ତ ହେଥିର୍ଲାଗି ଆଉ ଟିକେ ପାଏନ୍ ଦେଇକରି ମସଲାକେ ଆଉ ଟିକେ ବେଲେ ମୁଇଁ କଷମି। ତାର୍ ପରେ ଏଥି ମୁଇଁ କଷି ସାରିଲା ପରେ ପାତଲ୍ଘଣ୍ଟା ଦେମି। ତ ଦେଖୁନ୍, ମୋର୍ ଟିକେ ହେବା ତେଲ୍ ମସଲା ନୁହେଁ ହୁଏ ତେଲ୍। ତାର୍ ପରେ ମାଖନ୍ ଫୁଲ୍ ଯେ ରଖିଥିଲି ସାଇଡ଼୍କେ ଧୁଇ ନେଲି। ଆଉ ପାଖକୁ ଦେଖେଇ ନଉଛେଁ, ଦେଖୁନ୍ ଆପଣଙ୍କୁ। ମୋର୍ ମସଲା ହେଇଗଲା। ତାର୍ ପରେ ମୁଇଁ ଏଥି ଦେଇନେଲି ବଡ଼ଟା ଦୁଇଟା ଟମାଟର୍। ଝୁରି ଟମାଟର୍ ନାଇଁ ଦେଲେ ଭଲ୍ ନାଇଁ ଲାଗେ ମାଛ ଥି। ଟମାଟର୍ ଟିକେ ଅଧିକା ଦେଲେ ଜହ ଭଲ୍ ଲାଗ୍ସି। ପାତଲ୍ଘଣ୍ଟା ହଉଛେ ଝୁରିର ପୁରା ମେନ୍ ଜିନିଷ୍, ସେଟା ନାଇଁ ଦେଲେ ବିଲକୁଲ୍ ଭଲ୍ ହିଁ ନାଇଁ ଲାଗେ, ଦେଲେ ଜହ ଭଲ୍ ଲାଗ୍ସି। ସେଟାକେ ଦେଇନେଲି, ଆଉ ଟିକେ ସିଝବା ବୋଲି ତାହାକେ ଟିକେ ଢାପି ନେଲି। ଢାପି ନେଲି କି ଦେଖୁନ୍, ମୋର୍ ପାତଲ୍ଘଣ୍ଟା ସବୁ ସିଝି ଗଲାନ। ଆଉ ସିଝି ଗଲାନ, ପୁରା ବିଲି ଗଲାନ। ଦେଖୁନ୍, କେତେ ସୁନ୍ଦର୍ ପୁରା ଦିଶୁଛେ ଇହାଦେ। ସବୁ ମସଲା ବି କଷି ହେଇଗଲା ଆଉ ପାତଲ୍ଘଣ୍ଟା ବି ବିଲି ଗଲା। ତାର୍ ପରେ ଇ ପାତଲ୍ଘଣ୍ଟା ବିଲି ଗଲା କି ସେଠି ତାର୍ ପରେ ଆମେ ଯେନ୍ ରଖିଥିମା ଝୁରି, ସେଟାକେ ସବୁ ଦେଖ କେନ୍ତା ଗୁଟା ଗୁଟା ହେଇଛେ ମୋର୍ ଝୁରି, ସେ ସବୁକେ ଆମେ ତାର୍ ପରେ ଏଥି ଦେଇନେମା। ଆଉ ଏଥି ଏନ୍ତା ଘାଣ୍ଟି ନେଲେ ନାଇଁ ହୁଏ ଚାମୁଚ୍ରେ, ତ ହେଥିଲାଗି ମୁଇଁ ପାତିଆଥି ଟିକେ ଟିକେ କରି ଘାଣ୍ଟୁଛେଁ। ବେଶୀ ଘାଣ୍ଟି ନେଲେ ସେନା ବିଲବିଲା ହେଇଯିବା, ସବୁ ପୁରା ଗେଦଗେଦା ହେଇଯିବା। ହେଥିଲାଗି ମୁଇଁ ଏଥି ବେଶୀ ନାଇଁ ଘାଣ୍ଟି କରି ସେଥି ମୁଇଁ ଟିକେ ପାଏନ୍ ଦେଇନେଲି। ବେଶୀ ପାଏନ୍ ଦେଲେ ଝୋଲ୍ କଲେ ତ ଏନ୍ତା ଛୋଟ୍ ଛୋଟ୍ ଝୁରିକେ ଭଲ୍ ନାଇଁ ଲାଗେ। ହେଥିଲାଗି ବେଶୀ ଝୋଲ୍ ନାଇଁ କି ବେଶୀ ଶୁଖା ନାଇଁ, ପୁରା ଯେନ୍ତା ଚପଚପିଆ ରହେବା ହେନ୍ତା ପୁରା ମୁଇଁ କରିଛେଁ ଦେଖୁନ୍। ଆଉ ଏଟା ହେଥିଲାଗି ପାଏନ୍ ଟିକେ ଦେଇନେଲି ଆଉ ଟିକେ ମସଲା ଭେଦବା ବୋଲି ଝୁରି ମାନଙ୍କୁ ମୁଇଁ ଆଟ୍ ସାଟ୍ ଟିକେ କରି ନଉଛେଁ। ଏଟା ଦେଖୁନ୍, ପାତିଆରେ ହିଁ ଏକା କରବେ, ଚାମୁଚ୍ରେ କି ଡୁଆରେ କଲେ ଏଟା ପୁରା ବିଲି ଯିବା। ତ ଦେଖୁନ୍, ଇଆଡ଼େ ମୋର୍ ଏଟା ପୁରା ଫୁଟି ଗଲାନ। ବେଶୀ ପାଏନ୍ ନାଇଁ ଦେବେ, ବେଶୀ ପାଏନ୍ ଦେଲେ ଆଉ ଜହ ଭେଲ୍ ଫୁଟାଲେ ବି ସେଟା ବିଲି ଯିବା। ଛୋଟ୍ ଛୋଟ୍ ଝୁରି ଏ କିନି, ହେଲେ ହେଥିଲାଗି ବେଶୀ ପାଏନ୍ ଏଥି ଦରକାର୍ ନାଇଁ ଲାଗେ। ତ ଦେଖୁନ୍, ଏଟା ହେଇଗଲା ଆମର୍ ଝୁରି। ତାରପରେ ହେଇଗଲା ପରେ ମୁଇଁ ଏଥି ଦେଇନେଲି ଧନିଆ ପତର୍ ଟିକେ। କେନ୍ତା ଗୁଟା ଗୁଟା ବି ହେଇଛେ ଦେଖୁନ୍, ଆମର୍ ଝୁରି ନାଇଁ ବି ବିଲି। ମୁଇଁ ତ ଏନ୍ତା ରାନ୍ଧସି, ଆପଣମାନେ କେନ୍ତା ରାନ୍ଧସନ୍ ଯେ ପ୍ଲିଜ୍ କମେଣ୍ଟ କରି କରି ବତାବେ। ରେସିପିଟା କେନ୍ତା ଲାଗଲା ଯେ ବି ସିଓର କହେବେ। ତାରପରେ ମୁଇଁ ଇଟା ମାଖନ୍ ଫୁଲ୍ ଭାଜ୍ମି। ଇଆଡ଼େ ଧୁଇ ଧୁଆ କରି ମୁଇଁ ଏଥି ସେ ଯାହା ପେନ୍ ଥିସି ସବୁକେ ଅଲଗେଇ ନେଇଛେଁ, ଇନୁ ରଖିଛେଁ। ଦେଖୁନ୍, ପୁରା ଶୁଖା ହେଇଯାଇଛେ ଆଉ କାଟି ବି ନେଇଛେଁ ଇଟା ଛୋଟ୍ ଛୋଟ୍ କରି ଟିକେ। କାଟି ସାରିଲା ପରେ ଇଆଡ଼େ ମୁଇଁ ଇଟା ଗରମ୍ କରିନେଲି କଢ଼େଇକେ। କଢ଼େଇ ଗରମ୍ ହେଇଗଲା ପରେ ତାରପରେ ହେଥି ତେଲ୍ ଦେଇକରି ସୁର୍ଷୋ ଯୋଡ଼େ ଫୁଟେଇ ନେଇଛେଁ। ସୁର୍ଷୋ ନ ଫୁଟାଲେ ତ ଭଲ୍ ହିଁ ନାଇଁ ଲାଗେ। ସୁର୍ଷୋ ହେଲା କି ତାରପରେ ଏଥି ମୁଇଁ ଦେଇନେଇଛେଁ ମିର୍ଚା। ମିର୍ଚା ଟିକେ ହେଇଯିବା କି ତାରପରେ ସେଥି ଆମେ ଯେନ୍ ରଖିଥିମା ମାଖନ୍ ଫୁଲ୍, ସେଟାକେ ତାରପରେ ଦେଇନେମା। ମିର୍ଚା ଟିକେ ଲାଲ୍ ହେଇଗଲା ପରେ ଏଟା ଦେଖୁନ୍, ହେଇଗଲା ଆମର୍ ମିର୍ଚା କି ମୁଇଁ ଦେଇନେଉଛେଁ ଇହାଦେ ମାଖନ୍ ଫୁଲ୍। ମାଖନ୍ ଫୁଲ୍ ଯେନ୍ ସାଧା କରି ଭାଜ୍ଲେ ଭଲ୍ ଲାଗ୍ସି। ଆଉ ଇହାଦେ କେନୁ ହେଲେ ପାଏବ ଛତି, ଦେଶୀ ଛତି, ନାଇଁ ହେଲେ ଦେଶୀ ଛତି ଥି ମାଖନ୍ ଫୁଲ୍ ଭାଜ୍ଲେ ଆଉ ଟେଷ୍ଟ ତାର୍ ବଢ଼ିଆ ଲାଗ୍ସି। ଛତି ଆଉ ମାଖନ୍ ଫୁଲ୍ ଭଜା ମିକ୍ସ କରିକରି ଭାଜ୍ଲେ। ତ ହେଥିଲାଗି ମୁଇଁ ଏନ୍ତା ସାଧା ହିଁ ଏକା ଭାଜି ନଉଛେଁ ଏଟାକେ, ସହଜ୍ ନର୍ମାଲ୍ ଏନ୍ତା ସୁର୍ଷୋ ମିର୍ଚା ଦେଇକରି। ଆଉ ମସଲା ଦେଲେ ବି ହେସି, ବଟା ମସଲା, ଇଟା ସରି, ଅଲୁଆ ଚାଉଲ୍ ଆଉ ଜିରା ଦେଇକରି ବାଟ୍ଲେ, ସେଇ ମସଲା ଦେଲେ ବି ଏଥି ଭଲ୍ ଲାଗ୍ସି। ବାକି ମୁଇଁ ମସଲା ନାଇଁ ଦେଇକରି ସୋ ଯେନ୍ତା ଭାଜି ନଉଛେଁ। ପେନ୍ ଚିପି କରି ବି ଦେଖ, ମାଖନ୍ ଫୁଲ୍କେ ଫିର୍ ବି କେତେ ପେନ୍ ବାହାରୁଛେ। ବେଲେ ପେନ୍ ଟିକେ ଆମେ ଶୁଖା କର୍ମା, ନା ଢାପୁ, ଢାପି ନେଲେ ଆଉ ବେଶୀ ପେନ୍ ବାହାରିଯିବା। ଢାପିଥିଲି, ଇଟା ଏତେ ପେନ୍ ବାହାରିଛେ। ତାପରେ ସେଟା ଟିକେ ଟେଷ୍ଟ ଲାଗ୍ବା ବୋଲି ମୁଇଁ ଦେଇନଉଛେଁ ଟିକେ ମସଲା। ଦେଖୁନ୍, କେତେ ବଢ଼ିଆ ବି ହେଇଛେ ମାଖନ୍ ଫୁଲ୍ ଆମର୍। ଆଉ ଏନ୍ତା ଭାଜ୍ଲେ ହିଁ ଟିକେ ହେଇଯାଏସି, ଆଉ ଗୁଟେ ଗୁଟେ କରି ଭାଜ୍ଲେ ପୁରା ଜହ ହେବା ମସଲା ଦେଇକରି ଭାଜ୍ଲେ। ଆଉ ଏନ୍ତା ଚୁଟ୍ ଚୁଟାଲେ କମ୍ ହେଇ ହେକା ଆଏସି। ଆଉ ଇତାର୍ ଟେଷ୍ଟ ପୁରା ନାଇଁ କହୁନ, ପୁରା ବହୁତ୍ ବଢ଼ିଆ ଲାଗ୍ସି। ଭାଜ୍ଲାଟା ବାଲ୍କେ ହେତେ ଭଲ୍ ନାଇଁ ଲାଗେ, ଏନ୍ତା ଚୁଟ୍ ଚୁଟାଲାଟା ଯେନ୍ତା କଲେ ଜହ ବଢ଼ିଆ, ଜହ ଟେଷ୍ଟ ଲାଗ୍ସି। ଆଉ ଇଥି ହେଣ୍ଡୁଆ ଟିକେ ଦେଲେ ବି ଭଲ୍ ଲାଗ୍ସି। ତ ଏଟା ତ ଥିଲା ଆମର୍ ବେଲାନିଟା, ଆଉ ତାରପରେ ଆଉ ଭିଡିଓ ନାଇଁ କରିନ ମୁଇଁ। ଏଟା ହେଇଗଲା ଆମର୍ ପୁରା ରାତିରଟା ଯାକ ସିଧା। ତାର୍ ଆପା ଇଟା ପାର୍ସଲ୍ ଆନିକରି ଯାଇଥିଲେ, ଆମର୍ ସୋମର ଆପା। ତାପରେ ଖେଇଥିଲେ, ଆଉ ଇଟା ଆମର୍ ଲାଗି ପାର୍ସଲ୍ ଆନିଥିଲେ, ସୋମର ଲାଗି ଆଉ ମୋର୍ ଲାଗି ବିରିୟାନୀ ଭାତ୍। ଆଉ ଦେଖୁନ୍, ଏଟା ରାୟତା ଆନିଥିଲେ, ଆଉ ତାର୍ ତରି ଆନିଥିଲେ। ବିରିୟାନୀ ଭାତ୍, ରାୟତା ଆଉ ତରି। ଏଟା ଦୁହି ମା ପୁଅ ବସିକରି ଏକେ ସାରି ଇଟା ଖଉଛୁଁ। ତାପରେ ଖେଇକରି ଯାଇଥିଲେ ବେଲେ ଆଉ ନାଇଁ ଖେଇଲେନ, ଆଉ ଆମର୍ ଲାଗି ଇଟା ଦୁହି ମା ପୁଅ କାଲି ଖେଇବେ ବୋଲି ପାର୍ସଲ୍ ଧରିକରି ଯାଇଥିଲେ। ତ ଆଜିର ଭିଡିଓ ଆପଣମାନଙ୍କୁ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରି କରି ବତାବେ। ରାତିରର୍ ଖାନାଟା ପୁରା ଜବରଦସ୍ତ ହେଇଥିଲା, ମସ୍ତ ହେଇଥିଲା। ପାର୍ସଲ୍ ଆନିଥିଲେ କିନି ବେଲେ ସେଥିର୍ଲାଗି ବହୁତ ବଢ଼ିଆ ହେଇଥିଲା। ତ ଆଜିର ଭିଡିଓ ଆପଣମାନଙ୍କୁ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରି କରି ଜରୁର ବତାବେ। ଭଲ୍ ଲାଗିଥିଲେ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ସିଓର ସେୟାର କରିବେ। ଆଉ ଗୁଟେ ନେକ୍ସଟ ଆଉ ଫେର୍ ସୁନ୍ଦର ଭିଡିଓରେ ଜଲ୍ଦି ମିଲମା। ସେତେବେଲେ ତକ୍ ଲାଗି ଜୁହାର, ଜୟ ମା ସମଲେଇ। ଭିଡିଓ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଏଟା ଦେଖୁନ୍, ଖଉଛୁ ଦୁଇ ମା ପୁଅ ବସିକରି। ଖେଇ ଖୁଆ ସାଇଲୁଁ କି ତାରପରେ ବଏଲେ ଇଟା ମୁଇଁ ଆଇସ୍କ୍ରିମ୍ ଆନିଥିଲି, ଖେଇବା ଆମର୍ ସୋମ୍ ବଏଲେ। ଇଟା ଦେଖୁନ୍, ସୋମ୍ ଫିର୍ ମୁଇଁ ଖେଇମି ଆଇସ୍କ୍ରିମ୍ ବଏଲା। ଇହାଦେ ଜଷ୍ଟ ଭାତ୍ ଖେଇଛେ ଆଉ ଫେର୍ ଆଇସ୍କ୍ରିମ୍ ଦେଖିଲେ ସେ ସହି ନାଇଁ ପାରେ। ଫେର୍ ଇଟା ସାନ ବାବୁ ଉଠି ଯାଇଥିଲା, ଦେଖୁନ୍, ସେ ଫେର୍ ଇଟା ଆଇସ୍କ୍ରିମ୍ ଟିକେ ଖଉଛେ। ଆଇସ୍କ୍ରିମ୍ ବେଲେ ତ ଛୁଆମାନଙ୍କୁ ନା କହୁନ। ଦେଖୁନ୍ କେନ୍ତା ଖଉଛନ୍ ଯେ।